ଡବଲ ବର୍ଡର। ଲୋକ୍ ଡବଲ ବର୍ଡରଟା ନା ଦେଖାନ୍ କି। ମୁଇଁ ଡବଲ ବର୍ଡର ଦେଖାଉଛେ, ମୋର୍ ଘରକେ ଆସୁନ୍, ରେଟ୍ କହେମି। ଆପଣ ଜାନବେ, ଖଣ୍ଡେ ଶାଢ଼ୀ ନେଲେ ବି, ଯଦି ସମ୍ବଲପୁର ନୁ ଆଉଛନ୍ ବେଲେ ବି ଖଣ୍ଡେ ଶାଢ଼ୀ ଥି ଆପଣଙ୍କୁ ଲାଭେ ରହେବେ। ଲାଭେ ରହେବେ। ହଁ। ମାନେ ଯେତ୍କି ସେଲ୍ ଲାଗବା, ମହାସେଲ୍। ମହାସେଲ୍ ପୁରା। ହଁ। ପୁରା ଇ ରେଟ୍‌କେ ଆପଣ କାହିଁ ଖୁଜଲେ ବି ନାଇଁ ପାନ୍। ଆଉ ଗୁଟେ କଥା, ଆପଣ ଯଦି ଆସୁଛନ୍ ରେମଣ୍ଡା ଗାଁକେ, ହଁ। ବିହାଘରିଆ ଲାଗି ଯଦି ଆସୁଛନ୍, ହଁ। ଆପଣ ଦେଖବେ ଯେତ୍କି ରେଟ୍ ମାନେ ଆପଣଙ୍କୁ ଲାଗବା, ହଁ। ଆର୍ ରେଟ୍ ମାନେ ବି ଦିଆ ହେଇଛେ ଭିଡିଓରେ, ଦେଖବେ ରେଟ୍ ମାନେ ବି ବହୁତ ବଢ଼ିଆ ରେଟ୍ ମାନେ ଅଛେ। ଆପଣ ଘରକେ ଆସୁନ୍, ଆପଣଙ୍କର ଗାଡ଼ି ଖର୍ଚ୍ଚା ବି ବାହାରି ଯିବା, ଆମେ ମାନେ ଏତ୍କି ଶସ୍ତାରେ ଦିଆଯିବା ଯେ। ଆପଣ ସବୁଆଡ଼େ ରେଟ୍ ବୁଝୁନ୍, ଆଉ ମୋର୍ ନିକେ ଆସୁନ୍। ଘରକେ ଆଇଲେ ଜାନବେ। ଘରକେ ଆଇଲେ ଜାନବେ ଯେ କାଣା ଆଏ। କାଣା ଆଏ, ତାର ଲମ୍ବା ଚଉଡ଼ା ବି ବହୁତ ରହେସି। ସବୁ ବଡ଼, ଆପଣ ଆସୁନ୍ ଘରକେ, ମହାସେଲ୍‌ଟା କାଣା ଆଏ ଯେ ଜାନି ପାରବେ। ଭିଡିଓରେ ତ କହି ନା ହୁଏ। ହଁ। ଘରକେ ଆସୁନ୍, ଆପଣ ଜାନି ପାରବେ ଯେ ମହାସେଲ୍‌ଟା କାଣା ଆଏ। ଦେଖୁନ୍। କେନ୍ତା ଦିଶୁଛେ ଦେଖୁନ୍। ଏତାର ରେଟ୍ ଆସବା 9300 ଟଙ୍କା। ମାତ୍ର? ମାତ୍ର 9300 ଟଙ୍କାରେ। ଏତ୍କି ବଡ଼ ଶାଢ଼ୀ 9300ରେ? 9300, 7500ରେ ଦିଆଯିବା। 9000 10,000 ହେଇଥିବା ଭାବୁଥିଲି। ଦେଖୁନ୍, କେତେ ଶସ୍ତା ପଡୁଛି ଦେଖୁନ୍, ମାତ୍ର 7500 ଟଙ୍କା। ଦେଖୁନ୍, କେତେ ବଡ଼ ସମ୍ବଲପୁରୀ ଶାଢ଼ୀ। ମୋର୍ ନିକେ ଆସୁନ୍, ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ। ହଁ। ଓନର ହଉଛନ୍ ଗୁଲଶନ ମେହେର, ଯେ କି ମୁଇଁ ନିଜେ। ହଁ। ମୋର୍ ନିକେ ଆସୁନ୍। ହଁ। ଆପଣ ଯଦି ବିହାଘରିଆ ନେଇ ଆଉଛନ୍ ବେଲେ, ହଁ। ପୁରା ଗାଡ଼ି ଖର୍ଚ୍ଚା ବି ବାହାରି ଯିବା। ଗାଡ଼ି ଖର୍ଚ୍ଚା ବି ଆର୍ ଲାଭେ ରହେବେ। ଲାଭେ, ବହୁତ ଲାଭେ ରହେବେ। ବହୁତ ଲାଭ। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ବର୍ତ୍ତମାନ ଫେର୍ ପହଞ୍ଚିଲିନ ଗୁଲଶନ ମେହେର ଦାଦାଙ୍କର ଦୁକାନକେ। ଆଉ ଆଜିକା ଦେଖମା ସମ୍ବଲପୁରୀ ଶାଢ଼ୀର ପୁରା ମହାସେଲ୍, ଯେନ୍ଟା କି ଆପଣମାନେ ଇହାଦେ ଦେଖବାର୍ ଲାଗି ପାଇବେ। ଆଉ ଇହାନି ଯେହେତୁ ଆଗକେ ବିହା ସିଜନ ଆଗକେ ଆସୁଛେ, ବିହା ବରପନ ଲାଗି ଯେନ୍ ମାନେ ଇହାନି ଶାଢ଼ୀ ମାନେ ଖୋଜୁଛନ୍, ଆଗକେ ତ ବିହା ସିଜନ ଯେତ୍କି ଲାଗବା ଯେ, ଆଉ ଯେତ୍କି ବିହା লগନ ମାନେ ଲାଗବା ଯେ, ଶାଢ଼ୀ ମାନେ ଖୋଜୁଥିବେ, ସେ ସମୟରେ ଭଲ୍ ଶାଢ଼ୀ ମାନେ ନାଇଁ ପାନ। ଆଜିକା ହେ ହିସାବର କଲେକ୍ସନ ମାନେ ଦେଖମା, ଯେନ୍ଟା କି ଆପଣମାନେ ଦେଖୁନ୍ ସେ ପସନ୍ଦ କରବେ। ଆଉ ମହାସେଲ୍‌ରେ ପୁରା ଶସ୍ତାରୁ ଶସ୍ତା ଦାମରେ ରେମଣ୍ଡା ଗାଁନୁ ନେଇ ପାରବେ, ଯେନ୍ ରେଟ୍‌ରେ ମିଲବା, ବାକି କାହିଁ ଖୁଜବେ ବେଲେ ବି ନା ପାନ୍। ତ କେନ୍ତା କଲେକ୍ସନ ଅଛେ, କେନ୍ ଜାଗାରେ ଅଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟିକରି ଆରମ୍ଭରୁ ଲାଷ୍ଟ ଯାକ ଦେଖୁନ୍, ବହୁତ ବଢ଼ିଆ ବଢ଼ିଆ ସମ୍ବଲପୁରୀ ଶାଢ଼ୀ ଦେଖମା, ଖାସ୍ ରେମଣ୍ଡା ଗାଁ ଗୁଲଶନ ମେହେର ଦାର ଦୁକାନରୁ ସମ୍ବଲପୁରୀ ଶାଢ଼ୀ। ତାଙ୍କର ଦୁକାନକେ ଆସବେ ବେଲେ କିଛି ଏନ୍ତା ହିସାବର ଦୁକାନରେ ଦେଖବାର୍ ଲାଗି ପାଇବେ, ସବୁବେଲେ ପୁରା ସଜା ହେଇଥିସି। ଇଆଡ଼େ ବି ଦେଖୁନ୍, ତାଙ୍କର ଦୁକାନର ନାଁ ପ୍ରପର ଆଡ୍ରେସ ସହିତ ଲେଖା ହେଇଛି। ତାଙ୍କର ଦୁକାନର ନାଁ ହେଲା ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ, ଆଉ ସବୁ ଆଡ୍ରେସ ପ୍ରପର ଲେଖା ହେଇଛି। ଦେଖୁନ୍, ଏଟା ତାଙ୍କର ଶାଢ଼ୀ, ଏଟା ଯେନ୍ଟା ହେଲା କଟନ ଶାଢ଼ୀର ସେକ୍ସନ। ଆଉ ଇଆଡ଼େ ଦେଖୁନ୍, ସବୁ ପ୍ରକାରର ଭେରାଇଟି ଦେଖୁନ୍, ଗୁଟେ ଦୁକାନ ଏଟା ଆପଣମାନେ ପାଇବେ। ଇଆଡ଼େ ଦେଖୁନ୍, ପାଟ ଶାଢ଼ୀର ସେକ୍ସନ, ଇଆଡ଼େ ଦେଖୁନ୍, କଟନ ଶାଢ଼ୀର ସେକ୍ସନ, ସବୁ ପ୍ରକାର କଲେକ୍ସନ ଆପଣମାନେ ଗୁଟେ ଦୁକାନରୁ ପାଇଯିବେ। ତ ଯାଉଁ ତାଙ୍କରନୁ ପଚରାମା। ତ ଯାଉଁ ତାଙ୍କରନୁ ପଚରାମା। ତ ଗୁଲଶନ ଦାଦା, ଫେର୍ ସ୍ୱାଗତ। ଆଜ୍ଞା ନମସ୍କାର, ମୋର୍ ନାଁ ଗୁଲଶନ ମେହେର, ଗାଁ ନାଁ ହଉଛେ ରେମଣ୍ଡା, ଡିଷ୍ଟ୍ରିକ୍ଟ ବରଗଡ଼। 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 ଆଉ ଆଜିରର କଲେକ୍ସନ, ହଁ। ଆଉ ଆଘରର କଲେକ୍ସନ ମାନେ ଯେତ୍କି ଥିଲା, ଆମେ କଲେକ୍ସନକେ ବହୁତ ବଦଲେଇ ଦେଇଛୁଁ। ହଁ। ଯେନ୍ଟା କି ଆଗକେ ବିହାଘରିଆ ଅଛେ, ଆଉ ଇନୁ ଇଆଡ଼କେ, ହଁ। ମାନେ ଯେତ୍କି ସେଲ୍ ଲାଗବା, ମହାସେଲ୍। ମହାସେଲ୍ ପୁରା। ହଁ। ପୁରା ଇ ରେଟ୍‌କେ ଆପଣ କାହିଁ ଖୁଜଲେ ବି ନାଇଁ ପାନ୍। ଆଉ ଗୁଟେ କଥା, ଆପଣ ଯଦି ଆସୁଛନ୍ ରେମଣ୍ଡା ଗାଁକେ, ହଁ। ବିହାଘରିଆ ଲାଗି ଯଦି ଆସୁଛନ୍, ହଁ। ଆପଣ ଦେଖବେ ଯେତ୍କି ରେଟ୍ ମାନେ ଆପଣଙ୍କୁ ଲାଗବା, ହଁ। ଆର୍ ରେଟ୍ ମାନେ ବି ଦିଆ ହେଇଛେ ଭିଡିଓରେ, ଦେଖବେ ରେଟ୍ ମାନେ ବି ବହୁତ ବଢ଼ିଆ ରେଟ୍ ମାନେ ଅଛେ। ଆପଣ ଘରକେ ଆସୁନ୍, ଆପଣଙ୍କର ଗାଡ଼ି ଖର୍ଚ୍ଚା ବି ବାହାରି ଯିବା, ଆମେ ମାନେ ଏତ୍କି ଶସ୍ତାରେ ଦିଆଯିବା ଯେ। ଏଟା ଚାର୍ ଚକିଆରେ ଯେନ୍ ମାନେ ଆଉଛନ୍। ଚାର୍ ଚକିଆରେ କି ଦୁଇ ଚକିଆରେ ବି ଆସୁନ୍। ଖଣ୍ଡେ ଶାଢ଼ୀ ନେଲେ ବି। ଖଣ୍ଡେ ଶାଢ଼ୀ ନେଲେ ବି କିନା ଆପଣ ପୁରା ପୁଷାବା। ପୁଷାବା। ପୁରା ଏତ୍କି ମହାସେଲ୍ ଲାଗିଛେ। ଏତ୍କି ମହାସେଲ୍ ଲାଗିଛେ। ଏତ୍କି ମହାସେଲ୍ ଲାଗିଛେ। ଏତ୍କି ଶସ୍ତାରେ ମିଲବା। ଏତ୍କି ଶସ୍ତାରେ ଲାଗବା। ଆଉ ଗୁଟେ କଥା, ଆପଣ ତ ରେମଣ୍ଡା ଭିଲେଜରେ ବି ଦେଖୁଛନ୍, ମୋର୍ ନିଜର ଚ୍ୟାନେଲ ବି ଅଛେ, ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ। ଇ ଚ୍ୟାନେଲକେ ଯିବେ ବି ଦେଖି ପାରବେ। ଦେଖି ପାରବେ, ସବୁ ଦେଖି ପାରବେ। ଆଉ ଆମେ ଜହ ଆଗକେ କଥା ନାଇଁ କହୁଁ, ଆମେ ଯାଉଁ ଯିମା ଡାଇରେକ୍ଟ ଶାଢ଼ୀ ମାନେ ଦେଖି। ଆଉ ଇ ଶାଢ଼ୀ ମାନେ ସବୁ ଅନଲାଇନ ବି ହେଇପାରବା? ଅନଲାଇନ ବି ହେଇ ପାରବା। ଆପଣ ଖଣ୍ଡେ ନେବେ ବେଲେ ବି ଅନଲାଇନ ହେଇ ପାରବା। ହଁ। ପାଞ୍ଚ ଖଣ୍ଡ ନେବେ ବେଲେ ବି ଅନଲାଇନ ହେଇ ପାରବା। ହଁ। ଆପଣ ଭିଡିଓଟା ଆରମ୍ଭନୁ ଏଣ୍ଡ ଯାକ ଦେଖୁନ୍। ତ ସବୁ ଜିନିଷ ଜାନି ପାରବେ। ଭିଡିଓରେ କେତେଟା ଜିନିଷ ଜାନି ଆସି, ଆଉ ଭିଡିଓରେ ନା ଦେଖିଲେ ବି ଗୁଟେ ଜିନିଷ ଜାନି। ହଁ, ଆପଣ ଭିଡିଓକେ ଆମେ ମାନେ ଚାଲୁଥିବା, ହଁ। ଶାଢ଼ୀ ଦେଖଉଥିମା, ହଁ। ଆଉ ବି କଥା ମାନେ କହୁଥିମା। କହୁଥିମା। ତ ଯାଉଁ ବିନା ଡେରି ଷ୍ଟାର୍ଟ କରମା, ଦେଖମା ଆଜିର ସ୍ପେଶାଲ କଲେକ୍ସନ। ଷ୍ଟାର୍ଟ କରମା। ତ ପହଲା କେନ୍ଟା ଦେଖମା? ପହଲା ଆମେ କମରୁ, ଅତି କମରୁ ଦେଖାମା। ଦେଖୁନ୍, ଏ ଦେଖୁନ୍। ମୁଇଁ ଆପଣଙ୍କୁ ଦେଖାଉଛେଁ। ଏ ଦେଖୁନ୍। ଏଇଟା ହଉଛେ 700 ନୁ ଆରମ୍ଭ। ମାତ୍ର? ମାତ୍ର 700 ନୁ ଆରମ୍ଭ। ଆର୍ ଯେନ୍ଟା ଭିଲ୍ ରେଟ୍ କୁହାଯିବା, ଦେଖବେ, ଏ ଦେଖୁନ୍। ଏଇଟା ହଉଛେ 700 ନୁ ଆରମ୍ଭ। ମାତ୍ର 700 ଟଙ୍କା। 700। ଇନୁ ଇତାର କଲର ମାନେ ଭିଲ୍ ବାହାରି ଯିବା। ଇତାର ଲମ୍ବା ଚଉଡ଼ା ବି ବହୁତ ରହେସି। ସବୁ ବଡ଼, ଆପଣ ଆସୁନ୍ ଘରକେ, ମହାସେଲ୍‌ଟା କାଣା ଯେ ଜାନି ପାରବେ। ଭିଡିଓରେ ତ କହି ନା ହୁଏ। ହଁ। ଘରକେ ଆସୁନ୍, ଆପଣ ଜାନି ପାରବେ ଯେ ମହାସେଲ୍‌ଟା କାଣା ଯେ। ଆର୍ ରେମଣ୍ଡା ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ ଦୁକାନ ବି ମାନେ 3 ବରଷ ହେଲାନ ଅନଲାଇନ କରା ହଉଛେ, ଅଫଲାଇନ ତ ଆମେ ଘର ଘର ଯାଇକରି ଦିଆ ହଉଥିଲା। ହଁ। ଅନଲାଇନଟା 3 ବରଷ ହେଲାନ, 3 ବରଷ ନୁ ଅନଲାଇନ ଆମର କିଛି ଖରାପ ବିଲ୍ ନୁହେଁ ହୁଏ। ଖରାପ ବିଲ୍, ରେକର୍ଡ ଖରାପ ନୁହେଁ। ରେକର୍ଡ ଖରାପ ବିଲ୍ ନୁହେଁ ହୁଏ। ଆର ଯେନ୍ ମାନେ ଘରକେ ଆସୁଛନ୍, ସେମାନେ ହିଁ ଜାନସନ୍ କାଣା ଇଏ ସେ ମହାସେଲ୍। କାଣା ଅଛି, ସେମାନେ ହିଁ ଜାନସନ୍। ଏଇଟା ଦେଖୁନ୍, ଇତାର ରେଟ୍ ଆସବା 1000 ଟଙ୍କାରେ। ଇଟା ବହୁତ ଏନ୍ତା, ଇତାର ଯୁଡ଼ି ଯୁଡ଼ି ଯଦି ନେବେ ବୋଲେ ବହୁତ ଏନ୍ତା ଆସବା ଆଜ୍ଞା। ଗୁଲଶନ ଦାଦାର କହତି କେ ଭିଡିଓରେ ତ ସବୁ ଜିନିଷ ମେନସନ କହି ବିଲ୍ ନା ହୁଏ। ଏ ଦେଖୁନ୍, ଆପଣ ମାନେ ଏଇଟା ବ୍ଲାଉଜ ପିସ୍‌ରେ ଆସବା। ଆକ୍ଚୁଆଲ ମହାସେଲ୍‌ଟା କାଣା ଯେ ଆପଣ ମହାସେଲ୍‌ଟା କାଣା ଯେ ଘରକେ ଆସୁନ୍, ଜାନି ପାରବେ। ରେମଣ୍ଡା ଆସୁନ୍। ଆପଣ ସବୁଆଡ଼େ ରେଟ୍ ବୁଝୁନ୍, ଆଉ ମୋର୍ ନିକେ ଆସୁନ୍। ଘରକେ ଆଇଲେ ଜାନବେ। ଘରକେ ଆଇଲେ ଜାନବେ ଯେ କାଣା ଅଛି। କାଣା ଅଛି ସେ ମହାସେଲ୍। ଏଇଟା ଦେଖୁନ୍, ବ୍ଲାଉଜ ପିସ୍ ବାଲା ଆସବା। ଏତାର ରେଟ୍ ଆସବା 1750 ଟଙ୍କା। 1750 ଟଙ୍କା। 1750 ଟଙ୍କା। ଇନୁ ତ ସବୁ ଶାଢ଼ୀ ଦେଖେଇ ନା ହେ, ଆମେ ଆମର ଆରେ କାଉଣ୍ଟରକେ ଯିମା, ଆଉ ସବୁ ଶାଢ଼ୀ ଆମେ ଦେଖମା। ତ ଇହାନି ପଲେଇ ଆଇଲା ଆମେ ପାଟ କାଉଣ୍ଟର। ପାଟ କାଉଣ୍ଟର ତ ଆମେ ଇନୁ ଦେଖାମା। ଇନୁ ଦେଖୁନ୍, ଏନ୍ତା ସବୁ ଯୁଡ଼ି ଯୁଡ଼ି ବାହାରସି। ଏ ଦେଖୁନ୍। ବିହାଘରିଆ। ବିହାଘରିଆ, ଏନ୍ତା ଯୁଡ଼ି ଯୁଡ଼ି ସବୁ ବାହାରସି, ଦେଖୁନ୍। ଏ ଦେଖୁନ୍। ଏନ୍ତା ସବୁ ଯୁଡ଼ି ଯୁଡ଼ି ବାହାରବା। ଏ ଦେଖୁନ୍। ସବୁ ଏନ୍ତା ଯୁଡ଼ି ଯୁଡ଼ିର ବାହାରବା। ଏତାର ରେଟ୍ ଆସବା 2750 ଟଙ୍କା। ମାତ୍ର? ମାତ୍ର 2750 ଟଙ୍କାରେ। ବହୁତ ଏନ୍ତା ସବୁ ଯୁଡ଼ି ଯୁଡ଼ି ବାହାରବା, ଦେଖୁନ୍। ଏ ଦେଖୁନ୍। ଏଇଟା ଦେଖୁନ୍। ଏଇଟା ବି 2750ରେ ଆସବା। 2750 ଟଙ୍କା ଲେଖା। ସବୁ ଯୁଡ଼ି ଯୁଡ଼ି ଏନ୍ତା ବହୁତଟି ଆସବା ଏନ୍ତା, ଦେଖୁନ୍। ଏ ଦେଖୁନ୍। ଏ ଦେଖୁନ୍। ବହୁତ ବଢିଆ ଅଛି, ଦେଖୁନ୍, ସୁନ୍ଦର। ପୁରା ସବୁ ଏନ୍ତା ଯୁଡ଼ି ଯୁଡ଼ି ବାହାରବା ଆଜ୍ଞା, ଦେଖୁନ୍। ସବୁ ତ ଖୁଲି ଖୁଲି ଦେଖେଇ ନା ହୁଏ। ସବୁ ଖୁଲି ଖୁଲି ଦେଖେଇ ନା ହୁଏ। ସବୁ ଏନ୍ତା ଯୁଡ଼ି ଯୁଡ଼ି ବାହାରବା, ଏ ଦେଖୁନ୍। ଏଇଟା ଦେଖୁନ୍। ଗ୍ରୀନ କଲର ଅଛି। 2300ରେ। ମାତ୍ର? ମାତ୍ର 2300ରେ। ଏଇଟା ବ୍ଲାଉଜ ପିସ୍ ମାନେ ନା ଆସେ ଆଜ୍ଞା। ହଁ। ଆପଣ ଘରକେ ଆସୁନ୍, ମହାସେଲ୍‌ଟା କାଣା ଯେ, ରେମଣ୍ଡା ଗାଁରେ ମହାସେଲ୍‌ଟା କାଣା ଯେ ଜାନି ପାରବେ। ଗାଁର ତ ମୁଁ କହି ନା ପାରେ ଆଜ୍ଞା। ହଁ। ମୋର୍ ନିକେ ଆସୁନ୍, ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ। ହଁ। ଅନର ହଉଛନ୍ ଗୁଲଶନ ମେହେର, ଯେ କି ମୁଇଁ ନିଜେ। ହଁ। ମୋର୍ ନିକେ ଆସୁନ୍। ହଁ। ଆପଣ ଯଦି ବିହାଘରିଆ ନେଇ ଆଉଛନ୍ ବେଲେ, ହଁ, ପୁରା ଗାଡ଼ି ଖର୍ଚ୍ଚା ବି ବାହାରି ଯିବା। ଗାଡ଼ି ଖର୍ଚ୍ଚା ବି, ଆର୍ ଲାଭେ ରହେବେ। ଲାଭେ, ବହୁତ ଲାଭେ ରହେବେ। ବହୁତ ଲାଭେ ରହେବେ। ବହୁତ ଲାଭେ ରହେବେ। ସେଥିର୍ଲାଗି ବୋଲି ତ ଗୁଲଶନ ଦାଦାର ପୁରା ନାଁ ଅଛେ ସମ୍ବଲପୁରୀ ଶାଢ଼ୀରେ ବେଲେ ଆପଣ ମାନେ ଦେଖୁନ୍, ବିହା ବରକନିଆ ସବୁ ଏନ୍ତା ଯୁଡ଼ି ଯୁଡ଼ି ବାହାରବା। ଯୁଡ଼ି ଯୁଡ଼ି। ଏ ଦେଖୁନ୍। ବହୁତ ଏନ୍ତା ଯୁଡ଼ି ଯୁଡ଼ି ବହୁତ ବାହାରବା, ଦେଖୁନ୍। ଏ ଦେଖୁନ୍। 2700। 2700 ଟଙ୍କା। ତାର ଆଉ ଗୁଟେ ଭିଲ୍ ଇଟେ। ଦେଖୁନ୍, ସବୁ ଯୁଡ଼ି ଯୁଡ଼ି। ବହୁତ ଏନ୍ତା ଯୁଡ଼ି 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 ବହୁତ ବାହାରବା, ବହୁତ ବାହାରବା। ଏଟା ସବୁ ବିହାଘରିଆ କଲେକ୍ସନ। ବିହାଘରିଆ କଲେକ୍ସନ। କଲେକ୍ସନ ବହୁତ ହି ଲାଗ୍ସି, ଆପଣ ମାନେ ଆସବେ ବେଲେ। ଏ ଦେଖୁନ୍, ନେଇ ପାରବେ। ଏଟା ଶାଗୁଆ ଗୁଟେ ଦେଖା ହେଇଥିଲା। ଏ ଦେଖୁନ୍, ରାମା ଗ୍ରୀନ। ହେଲା। ବହୁତ ବଢିଆ ଅଛି। 2300ରେ। ମାତ୍ର 2300। ମାତ୍ର 2300ରେ। ଏ ଦେଖୁନ୍। ବହୁତ ଲାଭେ ରହେବେ ତାକର। ଏ ଦେଖୁନ୍, ଆଉ ଗୁଟେ ଭିଲ୍। ଦେଖୁନ୍, ଏ ଦେଖୁନ୍। ହେ 2300ରେ, ତିନଟା କଲର ଦେଖା ହେଲାନ। 2300 ଟଙ୍କା। 2300ରେ। ଏନ୍ତା ଭରିଛେ ଆଜ୍ଞା, ଆମର୍ ନୁ ଭରିଛେ। ଏ ଦେଖୁନ୍। ସବୁ ତ ଭିଡିଓରେ କହି ନା ହୁଏ। ଏ ଦେଖୁନ୍। ଆଉ ଗୁଟେ କଥା ଭିଲ୍, ଆପଣ ମୋର୍ ନିଜର ଚ୍ୟାନେଲ ଭିଲ୍ ଅଛେ, ହଁ। ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ। ହଁ। ସେ ଚ୍ୟାନେଲକେ ଭିଲ୍ ଯିବେ, ଦେଖି ଭିଲ୍ ପାରବେ। ଦେଖି ଭିଲ୍। ଏ ଦେଖୁନ୍। ଏଟା ଡିଜାଇନଟା ଦେଖାବାର ଲାଗି ମୁଇଁ ଖୋଲି ଦଉଛେ ଏଟା। ଆଚ୍ଛା। ଏ ଦେଖୁନ୍। ଆଉ ବଡି ଦେଖୁନ୍, ମେହେନ୍ଦି ବଡି ଦେଖୁନ୍। ଦେଖୁନ୍, କେତେ ବଢିଆ ଲାଗୁଛେ। କେନ୍ତା ଦିଶୁଛେ ଦେଖୁନ୍, 3300ରେ। ମାତ୍ର? ମାତ୍ର 3300ରେ। ଡିଜାଇନ ଦେଖୁନ୍, ଡିଜାଇନ। 3300ରେ, ଏ ଦେଖୁନ୍। ଏଡ଼କି ବଡି 3300ରେ। ତିନଟା କହେଲେ ଭିଲ୍ ମିଲବା। ତିନଟା କହେଲେ ବି ମିଲି ତିନଟା କହେଲେ ଭିଲ୍ ମିଲିଯିବା। ଏ ଦେଖୁନ୍, ରେମଣ୍ଡା ଗାଁରେ ଲାଗିଛେ ମହାସେଲ୍। ଏ ଦେଖୁନ୍। ପ୍ରିନ୍ସ ସମ୍ବଲପୁରୀ ଶାଢ଼ୀରେ ଦୁକାନରେ। ଦେଖୁନ୍। 3000ରେ। ମାତ୍ର 3000। 3000ରେ ଦେଖୁନ୍। ଏଟା ଦେଖୁନ୍, କେତେ ବଢିଆ ଅଛି। ଏ ଦେଖୁନ୍, କେତେ ବଢିଆ ଦିଶୁଛେ ଯେ। ଦେଖୁନ୍, 3000ରେ। ମାତ୍ର 3000 ଟଙ୍କାରେ ଦେଖୁନ୍ ଆପଣ। ତାପରେ ଆମେ ଦେଖମା ବ୍ଲାଉଜ ପିସ୍ ବାଲା। ଏ ଦେଖୁନ୍, ବ୍ଲାଉଜ ପିସ୍ ବାଲା। ସବୁ ଏନ୍ତା ଯୁଡ଼ି ଯୁଡ଼ି ଆସବା ଦେଖୁନ୍। ଏଟା ବ୍ଲାଉଜ ପିସ୍ ବାଲା, ଏ ଦେଖୁନ୍। ଦେଖୁନ୍, ମହାସେଲ୍‌ରେ ଏଟା ଲାଗିଛେ ସବୁ ଶାଢ଼ୀ ମାନେ। ମହାସେଲ୍‌ରେ ଏଟା ସବୁ ଲାଗିଛେ। ଦେଖୁନ୍, 4000ରେ ଏଟା। ମାତ୍ର 4000। ଏ ଦେଖୁନ୍, ଏଟା ଦୁଇ ତିନ୍ ପିସ୍, ହଁ, ବ୍ଲାଉଜ ପିସ୍ ଇତାର ଆସବା। ଦେଖୁନ୍, ବ୍ଲାଉଜ ପିସ୍ ଥାଇ କରି ଦେଖୁନ୍। ବ୍ଲାଉଜ ପିସ୍ ଥାଇ କରି ହେଟା। 4000 ଟଙ୍କାରେ ସମ୍ବଲପୁରୀ ଶାଢ଼ୀ ମାନେ ଆପଣ ମାନେ ନେଇ ପାରବେ। ଦେଖୁନ୍। ଏ ଦେଖୁନ୍, ଏଟା ଗୁଟେ ଦେଖୁନ୍। ସବୁ ସୂତା ମାନେ ଇହାନି ଖୁଲା ହଉଛେ କେଟା? ସବୁ ସୂତା ମାନେ ଇହାଚିନି ଖୁଲା ହଉଛେ, ଏ ଦେଖୁନ୍, ଏଟା ଗୁଟେ ଦେଖୁନ୍। ଆଉ ବଡି ଦେଖୁନ୍, କେତେ ବଢିଆ ସୁନ୍ଦର ଦିଶୁଛେ, ଆପଣ ମାନେ ନେଇ ପାରବେ। ବହୁତ ଫାଇନ୍ ଦିଶୁଛେ। 2400ରେ। ମାତ୍ର? ମାତ୍ର 2400ରେ। ଦେଖୁନ୍, ଇତାର ଯଦି ପାଞ୍ଚ ଛଅ ଖଣ୍ଡ, ସାତ ଖଣ୍ଡ ନେବେ ବେଲେ ଭିଲ୍ ବାହାରବା। ମିଲିଯିବା। ଏ ଦେଖୁନ୍, 3800ରେ। ପରଭା ଡିଜାଇନ। ପରଭା ଡିଜାଇନ। 3800ରେ ଦେଖୁନ୍। କେତେ ସୁନ୍ଦର ଦିଶୁଛେ ଦେଖୁନ୍, 3800 ଟଙ୍କାରେ ଦେଖୁନ୍ ଆପଣ ମାନେ ପାଇଯିବେ। ଆଉ ଆପଣ ଖଣ୍ଡେ ନେଲେ ଭିଲ୍ ଦିଆଯିବା ଆଜ୍ଞା। ଖଣ୍ଡେ। 50 ଖଣ୍ଡ ନେଲେ ଭିଲ୍ ଦିଆଯିବା। ପୁରା। ମାନେ ଶୁନୁନ୍ ଆଜ୍ଞା, ଆମ ସାଙ୍ଗେ 50 ଖଣ୍ଡ କହେବାର ମାନେ ହଉଛେ, ଇ ଡିଜାଇନଟା 50 ଖଣ୍ଡ ଦଉନ୍ କହେଲେ ସାଙ୍ଗେ ସାଙ୍ଗେ ଦେଇ ନା ପାରୁ। ବାକି ମିଲିଯିବା। ବାକି ମିଲିଯିବା। ହେଲା, ଏ ଦେଖୁନ୍, ଏଟା କେତେ କହିଲି ଆପଣଙ୍କୁ? 3800। 3600। 3600। ଭୁଲରେ କହିଦେଲି, ହରବରେ। ମହାସେଲ୍। ମହାସେଲ୍। ମହାସେଲ୍ ଦେଖୁନ୍। ହେଲା? ଏ ଦେଖୁନ୍, ଇତାର ଭିଲ୍ ଅଛେ। ଅରେଞ୍ଜ କଲର, ପିଙ୍କ କଲର, ସବୁ କଲର ବାହାରବା। ଏ ଦେଖୁନ୍। 4000ରେ। 4000 ଟଙ୍କାରେ ଦେଖୁନ୍, ଆପଣ ନେଇ ପାରବେ। ହେଟା ବ୍ଲୁ ଧଡ଼ି ବାଲା ଦେଖେଇଛେ। ଏଇଟା ଭିଲ୍ ବ୍ଲୁ ଧଡ଼ି ହେ, ଦେଖୁନ୍। ଅରେଞ୍ଜରେ ଭିଲ୍ ବ୍ଲୁ, 4000ରେ। 4000 ଟଙ୍କାରେ ଅରେଞ୍ଜରେ ବ୍ଲୁ ଧଡ଼ି। ଦେଖୁନ୍। ଏଟା ବ୍ଲାଉଜ ପିସ୍ ମାନେ ବାହାରବା। ହେଲା। ତାପରେ ଆମେ ଦେଖମା, ବହୁତଟେ ଅଛେ ଏନ୍ତା ଶାଢ଼ୀ ମାନେ। ଏ ଦେଖୁନ୍, ଏନ୍ତା ଯୁଡ଼ି ଯୁଡ଼ି ଦେଖବେ ବେଲେ ତ ବହୁତଟେ ବାହାରବା ଆଜ୍ଞା। ଦେଖୁନ୍, ଏନ୍ତା ଯୁଡ଼ି ଯୁଡ଼ି ଯଦି ଦେଖବେ ବେଲେ ଏତାର ବହୁତଟେ ବାହାରବା। ଆଉ ଗୁଲଶନ ଦାଦା ଯେନ୍ତା କହୁଛନ୍ ଭିଡିଓର ଆରମ୍ଭରୁ, ଏ ଦେଖୁନ୍, ଆଉ ଗୁଟେ। ପୁରା ଲାଭେ ରହେବେ। ଦେଖୁନ୍, ବହୁତ ଲାଭେ ରହେବେ, ବହୁତ ଲାଭେ ରହେବେ ଆଜ୍ଞା। ଜଣେ ମୋଟରସାଇକେଲ ଧରିକି ଆଇବା ବେଲେ ବି ତାର ତେଲ ଖର୍ଚ୍ଚା ବାହାରି ତେଲ ଖର୍ଚ୍ଚା ବାହାରି ଯିବା। ଆପଣ ଖଡ଼େ ନେଲେ ବି ତେଲ ଖର୍ଚ୍ଚା ବାହାର କରିଦେବେ। ସେଟା ଘରକେ ଆଇଲେ ଜାନବେ। ଘରକେ ଆଇଲେ ଜାନବେ କାଣା ହେଇଛି। କାଣା ହେଇଛି ସେ ମା। 4500। 4500 ଟଙ୍କା ଦେଖୁନ୍। ସବୁ ଜିନିଷ ତ ଭିଡିଓରେ କହି ନା ହୁଏ ବୋଲୁଥିଲେ। ସବୁ ଜିନିଷ କହି ନା ହୁଏ, କହି ନା ହୁଏ ଆଜ୍ଞା। ଆପଣ ଘରକେ ଆସୁନ୍, ଜାନବେ। ଆମର ସାଙ୍ଗେ ଏନ୍ତା ଥାନ ମାନେ ବି ରେମଣ୍ଡା ଗାଁନୁ କେନ୍ତା ଶସ୍ତା ଶାଢ଼ୀ ମିଲୁଛେ ଯେ। ଜାନବେ ପରେ କହିଲି, ମୋର୍ ନିକେ ଖାଲି ଆସୁନ୍। ଏଇଟା ଦେଖୁନ୍, 2800ରେ। 2800 ଟଙ୍କା ଦେଖୁନ୍। 2800ରେ। ଏ ଦେଖୁନ୍ ଗୁଟେ। ଦେଖୁନ୍, 3000 ରେଞ୍ଜ। 3000 ଟଙ୍କାରେ ଦେଖୁନ୍। ଡିଜାଇନ ଜାନି କରି ରେଟ୍ ମାନେ ଅଛେ ଆଜ୍ଞା, ଅପ୍ ଡାଉନ୍, ଅପ୍ ଡାଉନ୍ ସବୁ ଅପ୍ ଡାଉନ୍ ହଉଛେ ଦେଖୁନ୍। ଏ ଦେଖୁନ୍। ଏଇଟା ଗୁଟେ ଦେଖୁନ୍। ଟେରାକୋଟାର ଚକ୍ର ଡିଜାଇନ ଅଛେ। ଦେଖୁନ୍। ଏ ଦେଖୁନ୍, 5200ରେ ଏଇଟା। ମାତ୍ର 5200 ଟଙ୍କାରେ ଦେଖୁନ୍। 5200ରେ, ଏ ଦେଖୁନ୍। ଇତି ବ୍ଲାଉଜ ପିସ୍ ଆସବା, ହେଲା? ଇତି ଦେଖୁନ୍, ବ୍ଲାଉଜ ପିସ୍ ନାଇଁ ଆସେ। ସପ୍ତା ବାଲା ଏଇଟା ଦେଖୁନ୍। ସପ୍ତା ବାଲା ଦେଖୁନ୍। ଏ ଦେଖୁନ୍। ସପ୍ତା ବାଲା କଲେକ୍ସନ ଆଜିକା ପୁରା। ଦେଖୁନ୍, ଇତି ବ୍ଲାଉଜ ପିସ୍ ନାଇଁ ଆସେ। 6200 ଟଙ୍କା ଏଇଟା। ମାତ୍ର? ମାତ୍ର 6200ରେ ଦିଆଯିବା ଆଜ୍ଞା। ସପ୍ତା ବାଲା ଶାଢ଼ୀ। ସପ୍ତା ବାଲା ଶାଢ଼ୀ ୱିଥ୍ ବକ୍ସ ପ୍ୟାଟର୍ନ ହେଇକରି ଅଛେ। ଦେଖୁନ୍। ଏନ୍ତା ଶାଢ଼ୀ ମାନେ ଭରିଛେ ଆଜ୍ଞା, ଭରିଛେ। ଭିଡିଓରେ ସବୁ ଜିନିଷ ଦେଖେଇ ନା ହୁଏ, ଆପଣ ଖାଲି ଭିଡିଓରେ ସବୁ ଜିନିଷ ଦେଖେଇ ନା ହୁଏ ବୋଲି, ଏ ଦେଖୁନ୍। ଆପଣ ଆସୁନ୍, ରେଟ୍ ଜାନବେ କାଣା ଅଛି। କାଣା ଅଛି। ରେଟ୍ ଜାନବେ, ଆପଣ ଆସୁନ୍ ଖାଲି ଘରକେ ଆସୁନ୍, ମହାସେଲଟା କାଣା ଅଛି, ଇତାର ରେଟ୍ଟା ଆମେ ନା କହୁଁ, ଘରକେ ଆସୁନ୍, ଜାନବେ ରେଟ୍ଟା କାଣା ଅଛି। କାଣା ଅଛି। ଏ ଦେଖୁନ୍, ଭରିଛେ ଡିଜାଇନ ମାନେ, ଡବଲ ବର୍ଡର। ଲୋକ୍ ଡବଲ ବର୍ଡରଟା ନା ଦେଖାନ୍ କି, ମୁଇଁ ଡବଲ ବର୍ଡର ଦେଖାଉଛେ, ମୋର୍ ଘରକେ ଆସୁନ୍, ରେଟ୍ କହେମି। ଆପଣ ଜାନବେ, ଖଣ୍ଡେ ଶାଢ଼ୀ ନେଲେ ବି ଯଦି ସମ୍ବଲପୁର ନୁ ଆଉଛନ୍ ବେଲେ ବି ଖଣ୍ଡେ ଶାଢ଼ୀ ତେ ଆପଣଙ୍କୁ ଲାଭେ ରହେବେ। ଲାଭେ ରହେବେ। ଯେ 50ଟା ଦୁକାନ ବାଉନି ଥିବା, ଏଇ ଜାଗା ନୁ ଆଇବା ବେଲେ ଟପ୍ କଲା ପସନ୍ଦ କରବା କେ। ଟପୋ କିନା ପସନ୍ଦ କରବା ଯିବା। ଏ ଦେଖୁନ୍। ଗଲା ପାଲି ଦେଖା ହେଇଥିଲା ଗୁଟେ, ହଁ। ଏଇ ପାଲି ଦେଖା, ଦେଖୁନ୍, ଗୁଟେ ଆଇଛେ। ଫେର୍ ଗୁଟେ ଆଇଛେ, ଦେଖୁନ୍। କେତେ ସୁନ୍ଦର ଦିଶୁଛେ, କେତେ ସୁନ୍ଦର ଦିଶୁଛେ, ଦେଖୁନ୍, ଷ୍ଟାର ସପ୍ତା ଶାଢ଼ୀ, ଡବଲ ବର୍ଡର। ଷ୍ଟାର ସପ୍ତା, ବଡି ସାରା ପୁରା ଷ୍ଟାର ଅଛେ, ଦେଖୁନ୍। Viral collection. ପୁରା ଭାଇରାଲ କଲେକ୍ସନ ଏଟା। ଆଗରୁ ଆରେ ପାଲି ଗୁଟେ ଆଇଥିଲା, ସାଙ୍ଗେ ସାଙ୍ଗ ସରିଗଲା। ଏଟା ରେଟ୍ କାଣା ଆସବା? ଏଟା ରେଟ୍ ଆସବା 10,200 ଟଙ୍କା। ମାତ୍ର? ମାତ୍ର 10,200 ଟଙ୍କାରେ ପାଇବେ। ମୁଁ ତ 14-15 ହଜାର ହେଇଥିବା ଭାବୁଥିଲି। ବିଲକୁଲ ନାଇଁ ଆଜ୍ଞା। ଏ ଦେଖୁନ୍, ଆଉ ଗୁଟେ ଷ୍ଟାର, ଟ୍ରିପଲ ଷ୍ଟାର ବାଲା, ବ୍ଲାଉଜ ପିସ୍ ୱାର୍କ ବାଲା ଆସବା ଏଟା। ଦେଖୁନ୍, ଏଟା ବ୍ଲାଉଜ ପିସ୍ ୱାର୍କ ବାଲା ଆସବା। ଏ ଦେଖୁନ୍, ବ୍ଲାଉଜ ପିସ୍। ବ୍ଲାଉଜ ପିସ୍। ହେଲା, ତାର ବଡି ଦେଖୁନ୍, ଏ ଦେଖୁନ୍। ଏତାର ରେଟ୍ ଆସବା 10,500 ଟଙ୍କା। ମାତ୍ର? ମାତ୍ର 10,500 ଟଙ୍କାରେ। ଏଟା, ଏ ଦାଦା, ସବୁଠାରୁ ଶସ୍ତା ପଡୁଛେ ଆଜ୍ଞା ସମ୍ବଲପୁରୀ ଶାଢ଼ୀ। ପୁରା ସବୁଠାରୁ। କହିଲି ପରେ ଆଜ୍ଞା, ଆପଣ ମୋର୍ ନିକେ ଆସୁନ୍। ଖଣ୍ଡେ ଶାଢ଼ୀ ନେଲେ ବି ଜାନବେ ଯେ ମହାସେଲଟା କାଣା ଆଏ। କାଣା ଆଏ। ଏ ଦେଖୁନ୍। ଲେକିନ୍ ସେଟା ଘରକେ ଆଇଲେ ଜାନବେ। ଜିନିଷଟା ଘରକେ ଆସଲେ ଜାନବେ। ଦୁକାନକେ ଆଇଲେ। ତାରପରେ ଦେଖୁନ୍, ଏ ଦେଖୁନ୍, ଆଉ ଗୁଟେ। ଟ୍ରିପଲ, ଏଟାର ବ୍ଲାଉଜ ପିସ୍ ନାଇଁ ଆସେ। ଦେଖୁନ୍, କେନ୍ତା ଦିଶୁଛେ ଦେଖୁନ୍। କେନ୍ତା ଦିଶୁଛେ ଦେଖୁନ୍। ଏଟାର ରେଟ୍ ଆସବା 5700 ଟଙ୍କାରେ। ମାତ୍ର? ମାତ୍ର 5700 ଟଙ୍କା, ବ୍ଲାଉଜ ପିସ୍ ନାଇଁ ଆସେ। ନାଇଁ ଆସେ, ଦେଖୁନ୍। ବ୍ଲାଉଜ ପିସ୍ ଆମେ ଏକ୍ସଟ୍ରା ଦେଇ ପାରମୁ। ଦେଇ ପାରବେ, ଦେଖୁନ୍। ହେଲା? 5700, ଦେଖୁନ୍, ସପ୍ତା ଏ ଦେଖୁନ୍। ଦେଖୁନ୍, ସବୁ ନୂଆ କଲେକ୍ସନ ଦେଖା ହେବା ଆଜ୍ଞା, ଏ ଦେଖୁନ୍। ଦେଖୁନ୍। ସିଙ୍ଗଲ ସପ୍ତା ଛଅ ଧଡ଼ିରେ। ସିଙ୍ଗଲ ସପ୍ତା ଛଅ ଧଡ଼ିରେ ଦେଖୁନ୍। ହେଲା? କେତେ ସୁନ୍ଦର ଦିଶୁଛେ ଦେଖୁନ୍। ଏ ଫେର୍ ବ୍ଲାଉଜ ପିସ୍ ୱାର୍କ କେ? ନାଇଁ, ପ୍ଲେନ୍ ଅଛେ। ହେଟା ଘା ଡୁଙ୍ଗଲି ମୁଇଁ ଅଛେ କେଁ ବୋଲି। ହଁ। ଏ ଦେଖୁନ୍। ଏ ଦେଖୁନ୍, ଆଉ ଗୁଟେ ଦେଖୁନ୍, ଡବଲ ଷ୍ଟାରରେ। କେନ୍ତା ଦିଶୁଛେ ଦେଖୁନ୍। କ୍ୱାଲିଟି ଦିଶୁଛେ। ଏ ଦେଖୁନ୍, ହେଲା। ଡବଲ ଷ୍ଟାର ସପ୍ତା ରାମା ଗ୍ରୀନ କଲର। ଦିଶୁଛେ ଦେଖୁନ୍। ଏ ଦେଖୁନ୍। ବହୁତ ସୁନ୍ଦର ଦିଶୁଛେ। 9000 ଟଙ୍କାରେ। ମାତ୍ର? ମାତ୍ର 9000 ଟଙ୍କା। 9000 ଟଙ୍କାରେ ଡବଲ ଷ୍ଟାର। ଏ ଦେଖୁନ୍, ଆଉ ଗୁଟେ। ଏଟା ଫୋନ କରବେ ଆଜ୍ଞା, ଏତାର ରେଟଟା କହିଦେମୁ, କେତେଟା ରେଟଟା ଆମେ ଗୁପ୍ତ ରଖୁଛୁଁ। ଏ ଦେଖୁନ୍, ଏତାର ଆଞ୍ଚଲରେ ବି ସପ୍ତା ପାଇବେ, ଆଞ୍ଚଲରେ ବି ସପ୍ତା ପାଇବେ, ଆଉ ବ୍ଲାଉଜ ପିସ୍‌ରେ ବି ସପ୍ତା ପାଇବେ। ଏଟା fine quality, number fine quality, number one quality. Sambalpuri ଶାଢ଼ୀ। ଦେଖୁନ୍, ହେଲା, ଏ ଦେଖୁନ୍, ଆଉ ଗୁଟେ। ଷ୍ଟାର। ଡବଲ ଷ୍ଟାର ସପ୍ତା। ଡବଲ ଷ୍ଟାର ସପ୍ତା। ଏ ଦେଖୁନ୍। 8700। ମାତ୍ର? ମାତ୍ର 8700ରେ। ଡବଲ ଷ୍ଟାର ସପ୍ତା। ଡବଲ ଷ୍ଟାର ସପ୍ତା। ମହାସେଲ। ମହାସେଲ ପରେ କହେଲି। ବିହାଘରିଆ ମହାସେଲ। ଆପଣମାନେ ନେଇ ପାରବେ। ଆସୁନ୍ ଗୁଲଶନ ମେହେର ଦାଦାଙ୍କର ଦୁକାନରେ, ଯେନ୍ଟା କି ପଡ଼ବା ରେମଣ୍ଡା ଗାଁରେ, ବରଗଡ଼ ଡିଷ୍ଟ୍ରିକ୍ଟ ନୁ, ବରଗଡ଼ ସହର ନୁ ମାତ୍ର 20 କିଲୋମିଟର ବରଗଡ଼ ଡିଷ୍ଟ୍ରିକ୍ଟ ପଡ଼୍‌ସି ଆମର ରେମଣ୍ଡା ଗାଁ। ଆର୍ ଯଦି ବି ଆସବା, ଏ ଦେଖୁନ୍, ଆଉ ଗୁଟେ ଷ୍ଟାର। ତାଙ୍କର ମୋବାଇଲ ନମ୍ବରରେ କଲ୍ କରବେ। ଆର୍ ଏ ଦେଖୁନ୍, ଆଉ ଗୁଟେ ଷ୍ଟାର ଦେଖୁନ୍। ଏଟା ତ ବହୁତ ହି ଭାଇରାଲ କଲେକ୍ସନ ଦେଖୁନ୍, ଷ୍ଟାର। ଦେଖୁନ୍, ଆଉ ଗୁଟେ ଷ୍ଟାର ଦେଖୁନ୍। କେତେ ବଢ଼ିଆ ସୁନ୍ଦର ଦିଶୁଛେ ଦେଖୁନ୍। କେନ୍ତା ଦିଶୁଛେ ଦେଖୁନ୍। ଏତାର ରେଟ୍ ଆସବା 9300 ଟଙ୍କା। ମାତ୍ର? ମାତ୍ର 9300 ଟଙ୍କାରେ। ଏଡ଼କି ବଡ଼ ଶାଢ଼ୀ 9300ରେ? 9300ରେ। ଦେଖୁନ୍, ହୋଲସେଲ ନୁ ବି ପୁରା ଶସ୍ତା ପଡୁଛେ। ଦେଖୁନ୍, 9300 ଟଙ୍କା। ଦେଖୁନ୍, କେଡ଼େ ବଡ଼ ସମ୍ବଲପୁରୀ ଶାଢ଼ୀ। ପହଲି ପୁରି ଆଜ୍ଞା, ଆପଣ ଭାବି ନାଇଁ ଏନ୍ତା ରେଟ୍ ମାନେ ପଡ଼ବା ଯେ। ମହାସେଲ୍ ରେଟ୍। ମହାସେଲ୍ ରେଟ୍। ଏ ଦେଖୁନ୍ ଗୁଟେ। ସିଙ୍ଗଲ ସପ୍ତା। ସିଙ୍ଗଲ ସପ୍ତା ବାହାରଲା ଏଟା। ଯେନ୍ ଏ ଦେଖୁନ୍। ଦେଖୁନ୍। ପିଓର ପୁରା ଫାଇନ୍ କ୍ୱାଲିଟି। ଏ ଦେଖୁନ୍। ଏଟା ମାନେ ଭରିଛେ। ଭରିଛେ ଡିଜାଇନ ମାନେ। ଏଇଟା ଦେଖୁନ୍। ଏଟା ବ୍ଲାଉଜ ପିସ୍ ୱାର୍କ ବାଲା। ବ୍ଲାଉଜ ପିସ୍ ୱାର୍କ ବାଲା। ବ୍ଲାଉଜ ପିସ୍ ୱାର୍କ ବାଲା ଦେଖୁନ୍। ବହୁତ ବଢ଼ିଆ। 7700ରେ ଏଇଟା। ବ୍ଲାଉଜ ପିସ୍ ୱାର୍କ ଥାଇକି ଦେଖୁନ୍ ମାତ୍ର 7700ରେ। ଏ ଦେଖୁନ୍। ଏ ଦେଖୁନ୍, ସିଙ୍ଗଲ ସପ୍ତା। ସିଙ୍ଗଲ ଷ୍ଟାର, ହେଲା? ସପ୍ତା। ତାର ବ୍ଲାଉଜ ପିସ୍‌ରେ ବି ଆସବା, ଆଞ୍ଚଲରେ ବି ଆସବା। ଆଞ୍ଚଲରେ ବି ଷ୍ଟାର। 8700ରେ। ମାତ୍ର 8700 ଦେଖୁନ୍। ଟଙ୍କା ଦେଖୁନ୍, ଷ୍ଟାର ସପ୍ତା ଶାଢ଼ୀ। ଏ ଦେଖୁନ୍, 8700ରେ ଡବଲ ଷ୍ଟାର। ଡବଲ। ଏତେ ପ୍ଲେନ୍ ବ୍ଲାଉଜ ପିସ୍ ଆସବା। ପ୍ଲେନ୍ ବ୍ଲାଉଜ ପିସ୍ ଆସବା। ଏ ଦେଖୁନ୍, ହଁ। ଷ୍ଟାର ୱାର୍କ ନାଇଁ ଆସେ ଏଥି। 8000ରେ। 8000 ଟଙ୍କା। ଦେଖୁନ୍। ଷ୍ଟାର ଗଦା କରିଦେମି ଆଜ୍ଞା। ଆପଣ ଖାଲି ଆସୁନ୍ ଘରକେ, ଷ୍ଟାର ଗଦା କରିଦେମି। ମୁଡ୍ ପୁରା ଫ୍ୟୁଜ୍ ହେଇଯିବା। ଏ ଦେଖୁନ୍। ହେତ୍କି ସାରା ଅଛେ। ହଁ, ଏ ଦେଖୁନ୍। ଭେରାଇଟି। ଏ ଦେଖୁନ୍, ଡବଲ ବର୍ଡର ଦେଖୁନ୍, ମିଲନ ସପ୍ତା ଦିଶୁଛେ ଦେଖୁନ୍, 8500ରେ। ଏଡ଼କି ବଡ଼ ଶାଢ଼ୀ 8500। 8500ରେ। ଦେଖୁନ୍, ମହାସେଲ୍। ଏ ଦେଖୁନ୍, ଆଉ ଗୁଟେ କଲର ବାହାରଲା ନ। ଲାଲ କଲର। ସେ ଦେଖିଦେଲା। ଫାଇନ୍ କ୍ୱାଲିଟିର ଶାଢ଼ୀ ଦେଖୁନ୍। ଫାଇନ୍ କ୍ୱାଲିଟିର ଶାଢ଼ୀ। ଆପଣମାନେ ଦେଖୁଛନ୍ ରେମଣ୍ଡା। ଏ ଦେଖୁନ୍, 9500ରେ। ଦୋକାନରୁ। 9500ରେ। ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ ଚ୍ୟାନେଲ ବି ଅଛେ ଆଜ୍ଞା ଆମର। ସୋର କରି କରି ସର୍ଚ୍ଚ ବି ମାରବେ, ଆସୁଛି। ଏ ଦେଖୁନ୍, 7500ରେ। 7500 ଟଙ୍କା ଡବଲ ସପ୍ତା। ଏ ଦେଖୁନ୍। ପୁରା ନୂଆ ଡିଜାଇନ ଏଟା ଦେଖୁନ୍, ଆଚ୍ଛା। ପୁରା ନୂଆ ଡିଜାଇନ ଦେଖୁନ୍, 7500। ଆଉ ବଡି ଦେଖୁନ୍, ମାତ୍ର 7500 ଟଙ୍କା ଦେଖୁନ୍, ଆପଣ ପାଇଯିବେ। 7500ରେ। ଦେଖୁନ୍ ଆଞ୍ଚଲ। ଏ ଦେଖୁନ୍। ଆଉ ବଡି ଦେଖୁନ୍। ଏକ ସେ ଏକ କଲେକ୍ସନ, ଏକ ସେ ଏକ ଡିଜାଇନ। ଆର ଯେନ୍ ଶାଢ଼ୀ 9700ରେ। ଏଟା 9700 ଟଙ୍କା। ଦେଖୁନ୍, ଆଞ୍ଚଲରେ ବି ସପ୍ତା ଅଛେ, ଦେଖୁନ୍। ଏ ଦେଖୁନ୍ ଆଞ୍ଚଲ। ବ୍ଲାଉଜ ପିସ୍‌ରେ ବି ସପ୍ତା ଆସବା। ଏ ଦେଖୁନ୍, 9700। ମାତ୍ର 9700। 700। ଦେଖୁନ୍, ଟ୍ରିପଲ ସପ୍ତା ଶାଢ଼ୀ ଦେଖୁନ୍, ସମ୍ବଲପୁରୀ ଶାଢ଼ୀ। ଆର ରେଟ୍ ପୁରା ଦେଖୁନ୍, କେତେ ଶସ୍ତା ରେଟ୍ ଲାଗୁଛେ ଦେଖୁନ୍। ସମ୍ବଲପୁରୀ ଶାଢ଼ୀ ବିହାଘର ସିଜନର ମହା ସେଲ୍ ଲାଗଲା। ଏଟା ଦେଖୁନ୍ ଆଞ୍ଚଲ। ତାର ବ୍ଲାଉଜ ପିସ୍ ୱାର୍କ ଆସବା। ୱାର୍କ ଆସବା। ବ୍ଲାଉଜ ପିସ୍ ୱାର୍କ ଆସବା। ଏ ଦେଖୁନ୍। ଆଉ ବଡି ଦେଖୁନ୍। ଆପଣ ଯେନ୍ଟା ବି ଦେଖୁଛନ୍, ସ୍କ୍ରିନଶଟ ନେଇ କରି ହ୍ୱାଟ୍ସଆପରେ ମତେ ପଠାଉନ୍, ଯେନ୍ ମାନେ ଅନଲାଇନ ନେବାର୍ ଲାଗି ଚାହୁଁଛନ୍। ଆପଣଙ୍କର ପାଖକେ ସିଓର ପହଞ୍ଚିବା। ପେମେଣ୍ଟ ଆଡ୍ରେସ ହେଲା ବାଦ ସିଓର ପହଞ୍ଚିଯିବା। ସିଓର ପହଞ୍ଚିବା ଶାଢ଼ୀ। ସିଓର ପହଞ୍ଚିଯିବା। ଅନଲାଇନ। 9500 ଏଟା। ଅଲ୍ ଓଭର ଇଣ୍ଡିଆ ଯେନ୍ସି ଜାଗାନୁ ଥାଇକି ବି ପହଞ୍ଚିବା। 9500 କଲେ। ଏଟା ଦେଖୁନ୍, ତାରପରେ ଦେଖମା। ଦେଖୁନ୍। ଛଅ ଧଡ଼ିରେ ଅଛେ। ଆପଣ ଘରକେ ବି ଆସୁନ୍, ଆମେ ଦେଖାମା, ବହୁତଟେ ଶାଢ଼ୀ ଅଛେ। ହେଲା? ଆମେ ସବୁ ନା ଦେଖୁନ୍। ଭିଡିଓଟା ଏତ୍କି ନୁ ଆମେ ଏଣ୍ଡ କର୍ମା। ଏଣ୍ଡ କର୍ମା। ଦେଖୁନ୍, ଏଟା ଦେଖୁନ୍, ଛଅ ଧଡ଼ି ଅଛେ। 7500ରେ। ମାତ୍ର 7500ରେ। ଏଡ଼କି ବଡ଼ ଶାଢ଼ୀ 7500। 7500ରେ ଦିଆଯିବା। 9000 କି 10,000 ହେଇଥିବା ଭାବୁଥିଲି। ଦେଖୁନ୍, କେତେ ଶସ୍ତା ପଡୁଛି। ଦେଖୁନ୍, ମାତ୍ର 7500 ଟଙ୍କା। ଦେଖୁନ୍, କେତେ ବଡ଼ ସମ୍ବଲପୁରୀ ଶାଢ଼ୀ ନେଇ ପାରବେ। ଆର ଏଟା ଲାଗଲା ସମ୍ବଲପୁରୀ ଶାଢ଼ୀର ମହାସେଲ୍, ଯେନ୍ଟା କି ଆପଣ ମାନେ ବିହାଘର ସିଜନ ଲାଗି ଯେନ୍ ମାନେ ନେବାର୍ ଲାଗି ଚାହୁଁଛନ୍, ଗୁଲଶନ ଦାଦା ପହଲାରୁ କହିଛନ୍, ବହୁତ ହି ଫାଇଦାରେ ରହିବେ ଆପଣ। ବହୁତ ଫାଇଦାରେ ରହିବେ, ପୁରା ବହୁତ ଫାଇଦା। ଲାଭେ ରହିବେ ପୁରା। ପୁରା ଲାଭେ ରହିବେ। ଇହାନି ଆସିକି ଦୁକାନରେ ଯଦି ନେବେ ବେଲେ, ଆଉ ସବୁ ତ ଭିଡିଓରେ ମେନସନ ନାଇଁ କରିବେ, ଆପଣ ମାନେ ଭିଜିଟ କରିବେ ସବୁ ଜାନି ପାରବେ। ତାଙ୍କର ଆଡ୍ରେସଟା ହେଲା, ଫେର୍ କହିଦଉଛେ, ଗାଁଟା ରେମଣ୍ଡା, ଡିଷ୍ଟ୍ରିକ୍ଟଟା ବରଗଡ଼, ବରଗଡ଼ନୁ ମାତ୍ର 20 କିଲୋମିଟର ରେମଣ୍ଡା ପଡ଼ବା। ଆର ରେମଣ୍ଡା ୟୁକୋ ବ୍ୟାଙ୍କନୁ ପୁରା ଦିଶୁଛେ ତାଙ୍କର ଦୁକାନ। ହଁ, ୟୁକୋ ବ୍ୟାଙ୍କରେ ଠିଆ ହେଲେ ଦୁକାନଟା ଦିଶୁଛେ ଆମର। ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ। ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ। ଦୁକାନର ନାଁ ବି ସୋର ରଖିଦଉନ୍। ହଁ, ଦୁକାନର ନାଁ ବି ସୋର ରଖିଦଉନ୍, ପ୍ରିନ୍ସ ସମ୍ବଲପୁରୀ। ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ। ଆର ଯଦି ବି ଫିର ବି ଜାନବାର ଲାଗି ଅସୁବିଧା ହେବା ଆଡ୍ରେସ, ତାଙ୍କର ମୋବାଇଲ ନମ୍ବର ଦିଆହେଇଛେ, ସେଠିକେ କଲ୍ କଲେ ନିଜେ ଯାଇକରି ରିସିଭ କରି ଆନବେ। ଆର ଦୁକାନକେ ସବୁ ପହଞ୍ଚି ଆପଣ ମାନେ କଲେକ୍ସନ ସବୁ ନେଇ ପାରବେ। ଆର ଯେନ୍ ବାହାରୁ ଆମର ସାଙ୍ଗେ ପାଟ ଶାଢ଼ୀ ମାନେ ବି ଅଛେ, ଭିଡିଓ ଲମ୍ବା ହେଇଯିବା ବୋଲି ଆମେ ପାଟ ଶାଢ଼ୀ ନା ଦେଖାବା। ନା ଦେଖାବା। ଆପଣ ଘରକେ ଆସୁନ୍, ଦେଖିବେ କି ରବିବାର ଦିନ ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ ଚ୍ୟାନେଲ ଅଛେ ଆମର, ସେନୁ ଯାଇକରି ଦେଖି ପାରବେ, ରବିବାର ଦିନ। ସେଟା ଦେଖି ପାରବେ। ଆଇ ଭିତରୁ ବି ଯେନ୍ଟା ପସନ୍ଦ ଲାଗଲା, ସ୍କ୍ରିନଶଟ କରୁନ୍, ଉପରେ ଦିଆଯାଇଥିବା ନମ୍ବରରେ ଫଟୋ ପଠଉନ୍, ଆଡ୍ରେସ ପେମେଣ୍ଟ ଦେଇକି ଆପଣ ମାନେ ଅନଲାଇନ ମଗେଇ ପାରବେ। ଆଉ ଯଦି ବି ଆଉ କେନ୍ସି ପ୍ରକାର ଡାଉଟ ରହେଲା କି ଯଦି ବିହାଘରିଆ ନେବାର ଅଛେ, କାଣା ନେବାର ଅଛେ, ଯଦି କେନ୍ସି ପ୍ରକାର ଅସୁବିଧା ସୁବିଧା ଆପଣ ମାନେ ବୁଝୁନ୍, ଆପଣଙ୍କୁ ପୁରା ଡିଟେଲରେ ସବୁ ବୁଝେଇ ଦେବେ। ସବୁ ପୁରା ବତା ହେବା। ଭିଜିଟ କରିକି ସବୁ କଲେକ୍ସନ ନେଇ ପାରବେ। ତ ଏଟା ଥିଲା ଆଜିର ଭିଡିଓ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଚ୍ୟାନେଲକେ ପହଲା ଥର ସବସ୍କ୍ରାଇବ କରୁନ୍। ତ ଭିଡିଓ ଏଣ୍ଡ କର୍ମା, ଫେର୍ ନେକ୍ସଟ ଭିଡିଓରେ। ଜୟ ମା ସମଲେଇ।